ଦିନେ ଗୁଟେ ପିଲା ବିହା ହେବାର୍ ଲାଗି ତାକର୍ ଘରର୍ ଲୋକ୍‌କେ ଗୁଟେ ଟୁକେଲ୍ ଘରକେ ପଠାଲା। ହେଲେ ସେ ଟୁକେଲର୍ ବୁଆ ଏତେ ଗର୍ବ ଯେ ସେ ପିଲାକେ ତାର୍ ପାଦର୍ ଚପଲ୍ ସାଙ୍ଗେ ସମାନ କରି କରି ରିଜେକ୍ଟ କଲା। ଭାଇ, ରିଜେକ୍ଟ ତ କଲୁ କଲୁ, ପାଦର୍ ଚପଲ୍ ସାଙ୍ଗେ ସମାନ କରବୁ? ତାପରେ ସେ ପିଲାକେ ଆସିକରି ଯେନ୍ତା କହେଲେ, ସେ ପିଲା ହାର ନାଇଁ ମାନି, ତାର୍ କ୍ୟାରିୟର ଉପରେ ଫୁଲ୍ ଧ୍ୟାନ ଦେଲା ଆର୍ ସକ୍ସେସ୍ ବି ହେଲା। ପାଖେନେ ଧନ୍ ଅଛେ ବୋଲିକରି ଯାକେ ଯେନ୍ତା ଆସ୍ଲା ସେନ୍ତା କହିଦେଲେ ହେବା କେଁ? କମ୍ ସେ କମ୍ ଟୁକେଲର୍ ବୁଆକେ ଲୋକକେ ସମ୍ମାନ ଦେବାଟା ଶିଖବାର୍ ଥିଲା। ସକ୍ସେସ୍ ହେଲା ପରେ ପିଲା ଦିନେ କହୁଛେ, "ହେ ମୋର୍ 10 ମିନିଟିଆ ଶଶୁର୍, ମୋର୍ କଥା ଟିକେ କାନ୍ ଖୋଲିକରି ଶୁନ୍। ଆବେ ତୁଇ ତୋର୍ ପାଦର୍ ଚପଲ୍ ସାଙ୍ଗେ ମତେ ସମାନ କରିଥିଲୁ ଆର୍ ରିଜେକ୍ଟ କରିଥିଲୁ। ଆଜି ତୋର୍ ଟୁକେଲର ପରିସ୍ଥିତି କାଣା ହଉଛେ ବେ? ଗୁଟେ ମଦୁଆ ଗୁଟକେ ବିହା କରିଛୁ, ଆର୍ ସେ କୁଟକୁଟା କରି ପିଟୁଛେ ତୋର୍ ଟୁକେଲକେ। ତାପରେ ବିଚରା ତୁଇ ସକାଲେ ଖବର୍ ପାଉଛୁ। କାଁ ଯେ କହି ଦେଖ୍, ସେ ଗାଁନେ ଟାୱାର୍ ନାଇଁ ନ ବେ। ଏବେ ମତେ ଦେଖିକରି ତତେ ଯେନ୍ତା ଡର୍ ଲାଗୁଛେ, ସାରା ଜୀବନ୍ ଏନ୍ତା ମତେ ଦେଖିକରି ଡରୁଥିବୁ। କାଁ ଯେ ଜାନିଛୁ? ଏ ତୋର୍ ପାଦର୍ ଚପଲ୍ ବୋଲି ଯେନ୍ ନାଇଁ କହିଥିଲୁ କେଁ, ସେ ଚପଲ୍‌ଟା କେତେବେଲେ ଗାଲେ ବି ବାଜିପାରେ। ଶଶୁର୍, ମନେ ରଖିଥିବୁ।"